ଜୟ ଶ୍ରୀ କୃଷ୍ଣ। ମୋର୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଉ ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଇଟା ହେଲା ସକାଲର୍ ଟାଇମ୍। ଦେଖୁନ୍, ମୁଇଁ ପରିବା କାଟି ଦଉଛେଁ। ଆଉ ଇଟା ସେ ଚୁଇଲ୍ ପକେଇଥିଲି ଯେନ୍, ଆପଣକେ ଦେଖେଇଥିଲି, ସର୍ଟସରେ ଗୁଟେ ଅପଲୋଡ଼ ହେଇଥିଲା, ଦେଖିଥିବେ। ତ ଇଟା ଆଜି ତାର୍ ନିଆଁ ଜାଲୁଛୁଁ, ଓପନିଂ ହେଲା ବୋଲୁନ୍ ତ ନିଆଁ ଜାଲୁଛୁଁ। ଦେଖୁନ୍, ପହଲା ପହଲା ଜାଲା ହଉଛେ ଯେ ଟିକେ ନି ଜଲବାର୍ ଭଲ୍ କରି। ଆଜି ଇ ଚୁଇଲ୍ ଥି ଖାନା ବନାମା। ଆଉ ଆଗରୁ ତ ଆମେ କୁଣ୍ଢି କାଞ୍ଚି ଖେଲୁଥିଲୁ, ସେଟା ଡୁପ୍ଲିକେଟ୍ଟା। ଚୁଇଲ୍ ମାନେ ଗୁଟେ ବନେଇ ଦେଇଥିମୁ, ମାଟିରେ କାଞ୍ଚି ଥି ଖେଲା ହଉଥିଲା। ଆପଣମାନେ ଖେଲିଛନ୍ କେଁ ଯେ କମେଣ୍ଟ କରି କରି ବତାବେ। ଦେଖୁନ୍, ଚୁଇଲ୍ କେନ୍ତା ଜଲୁଛେ ଯେ, ବଢ଼ିଆ ଜଲୁଛେ। ଆଉ ଇଟା ଦେଖୁନ୍, ନିନି ଆଉ ବାବୁ ଆମ୍ ଖାଉଛନ୍। ଆମ୍ ବେଲେ ଇମାନେ ପାଗଲ୍ ହେଇଯାଏସନ୍, କାଁ କରବ ହେଲେ କହ। ଯେତେ ଆମ୍ ଦେଖବେ ନି, ହେତେ ଖାଏସନ୍। ଦେଖୁନ୍, ଇଟା ଘର ସାରା ଆମ୍ ଖାଇକିନା ପକେଇଛନ୍, ସବୁଆଡ଼େ ଚପ୍ ଚପ୍ କରୁଛେ ବଏଲେ ଇଟା ଟିକେ ପୁଛି ଦଉଛେଁ ମୁଇଁ। ଇଟା ମୋର୍ ବାପା ଫୋନ୍ରେ କଥା ହଉଥିଲେ। ନିନି ଇଟା ଭିଡ଼ିଓ ସୁଟ୍ କରୁଛେ। ମୁଇଁ ମୋର୍ ନିଜକେ ବି ଉଠେଇ ଦେମି କେଁ ଗୋ ମା ବୋଲି ହେଟା କହୁଥିଲା, ଦେଖୁନ୍। ଆଉ ତାର୍ ତ ଫେଭରାଇଟ୍ ପନିର୍, ବଏଲେ ପନିର୍ ବନେଇ ଦଉଛେଁ ମୁଇଁ। ଇଟା ଦାଦା ଭାଉଜ ରାନ୍ଧୁଛନ୍, ଦୁହି ବୁଢ଼ା ବୁଢ଼ୀ ବୋଲୁନ୍ ତ। ଦେଖୁନ୍, ପନିର୍ କେନ୍ତା ୟମି ଦିଶୁଛେ। ଆଉ ଇଟା ହେଲା ଦିପହରର୍ ଟାଇମ୍। ମୁଇଁ ସବୁ କପଡ଼ା ଲତା ଚଉତି ଦଉଛେଁ ଇଟା। ଇ ଶାଢ଼ୀଟା ମୋର୍ ବହୁତ୍ ଫେଭରାଇଟ୍। ଦେଖୁନ୍, କେତେ ସୁନ୍ଦର୍ ଦିଶସି ପୁରା। ଆଉ ଯେନ୍ ପ୍ରିଣ୍ଟ ହେଇଛେ ନି କେଁ, ବହୁତ୍ ବଢ଼ିଆ ଲାଗ୍ସି ମତେ। ଏନ୍ତାଟା ଖୁଜୁଛେଁ ଯେ ବି ଆଉ ନି ପାଏବାର୍ ନ। ଦେଖୁନ୍, କେତେ ସୁନ୍ଦର୍ ଲାଗୁଛେ ଶାଢ଼ୀ ଯେ। ଇ ଶାଢ଼ୀର ପ୍ରିଣ୍ଟ ଲାଗି ହିଁ ବହୁତ୍ ଭଲ୍ ଲାଗ୍ସି। ଆଉ ପିନ୍ଧଲେ ବି ବହୁତ୍ ସଫ୍ଟ ଲାଗ୍ସି। ମୁଇଁ ତ ଶାଢ଼ୀ ପ୍ରାୟ ନି ପିନ୍ଧେ, ବାକି ପିନ୍ଧଲେ ଇ ଶାଢ଼ୀକେ ଏକା ମୁଇଁ ପିନ୍ଧସି, ମତେ ଏତେ ଭଲ୍ ଲାଗ୍ସି ଯେ। ଏ କପଡ଼ା ଲତା ଚଉତି ଦେମି। କପଡ଼ା ଲତା ପଡ଼ିଥିଲେ ଟିକେ ଭଲ୍ ନି ଲାଗେ ଘରେ। ଆଉ ଇଟା ହେଲା ଇଭିନିଂ ଟାଇମ୍। ନିନି କାଣା ଖାଇମି ବଏଲା, ଆଉ ନିନି ଫେଭରାଇଟ୍ ହଉଛେ ଆଲୁ ଚପ୍। ତ ଇଟା ମୋର୍ ବି ଶନିବାର ଉପାସ ଥିଲା, ବେଲେ ମୁଇଁ ଇଟା ବନେଇ ଦଉଛେଁ ଆଲୁ ଚପ୍। ଆଉ ଆଲୁ ଚପ୍ ବହୁତ୍ ଟେଷ୍ଟି ଥିଲା। ପୁରା ଇଜି ପ୍ରୋସେସ୍ରେ ବନେଇଥିଲି, ହେଲେ ବହୁତ୍ ଟେଷ୍ଟ ଲାଗୁଥିଲା ଆଲୁ ଚପ୍। ଦେଖୁନ୍, ମୁଇଁ ଦେଖେଇ ଦଉଛେଁ ଆପଣ। ବେସନରେ ଇଟା ଦେଇଦେଲି ହଲ୍ଦି, ମିର୍ଚା, ନୁନ୍ ଆଉ ସୋଡ଼ା ଟିକେ। ଆଉ ପାଏନ୍ କମ୍ କମ୍ କରି ଦେଇକରି ଗୁଲବେ। କାଏଁଯେ କି ବୋଇଲେ ପାନିଆ ହେଇଗଲେ ଆଲୁ ଚପ୍ରଟା ଭଲ୍ ନି ଲାଗେ ନା, ଭଲ୍ ନି ହୁଏ। ତାର୍ କୋଟେଡ୍ ଟିକେ ଜଷ୍ଟ ମୁଟା ନି ଥିବା କି ପତଲା ନି ଥିବା, ଏନ୍ତା ହେଲେ ହିଁ ଆଲୁ ଚପ୍ ଭଲ୍ ଲାଗ୍ସି। ଆଉ ଆମେ ହୋଟେଲରୁ ଆଲୁ ଚପ୍ ତ ଆନ୍ସୁଁ, ଖାଲି ବେସନ ଖାଏସୁଁ, ମତେ ତ ଭଲ୍ ନି ଲାଗେ। ମତେ ଘରେ। ଏବେ ଚାଲୁନ୍ ଝଟପଟ ସେ ବନେଇଦେମା ଆଲୁ ଚପ୍ ଆଉ ଗରମା ଗରମ ଖାଏମା। ବଢ଼ିଆ ଲାଗ୍ସି ନା ଇଭିନିଂରେ ଖାଇଲେ କିଛି ଗୁଟେ ଏନ୍ତା ସ୍ନାକ୍ସ ଆଇଟମ୍ଟା। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗୁଛେ ତ ପ୍ଲିଜ୍, ପ୍ଲିଜ୍, ଟିକେ ସପୋର୍ଟ କରୁନ୍ ମତେ। ଆଉ ଆପଣମାନେ ସପୋର୍ଟ କଲେ ହିଁ ମତେ ଆଗକେ ଭ୍ଲଗ୍ ବନାବାର୍କେ ଭଲ୍ ଲାଗ୍ବା। ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ। ଏଇଟା ଦେଖୁନ୍, ବାବୁକେ ଖୁଏଇ ଦଉଛେଁ। ସେଟା କାଣା? ବଡ଼ଟା। ଦେଖୁନ୍, ଏଇଟା ଆମର୍ ବାବୁ କେତେ ମଜା କଥା କହୁଛେ, ଟିକେ ଶୁନୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ପଥର ନଉଛୁ? କିଏ କାରଟା ନଉଛୁ? କାରଟା ନଉଛୁ? କାଁ ବୋଲି କହିଥିଲେ କେଁ ତୋତେ? କାଁ ବୋଲିଥିଲେ? କେତେ ଟ୍ରିପ୍ ଆନବାର୍ ଲାଗି କହିଛନ୍? 200 ଟ୍ରଲି? ମା ଗୋ। ଦେଖୁନ୍, ଇଟା ମୁଇଁ ଆଲୁ କଷି ସାଇଲିନ, ଆଉ ବିନା ପିଆଜ ରସୁନରେ। ଇଥି ଆଲୁରେ ମୁଇଁ ଦେଇଛେଁ, ନୁନ୍ ଟିକେ ଦେଇ ଦେଇଛେଁ, ଗରମ ମସଲା ଟିକେ ଦେଇ ଦେଇଛେଁ, ଆଉ ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ। ଆଉ ଦେଖୁନ୍, ଏଇଟା, ହଁ, ମିର୍ସିଙ୍ଗା ପତର୍ ଦେଇଛେଁ, ମିର୍ସିଙ୍ଗା ପତର୍ ଦେଲେ ଟେଷ୍ଟ ଲାଗ୍ସି। ଆଉ ବାଦାମ ବି ଟିକେ ପକେଇଛେଁ। ଆଉ ଏଇଟା ଗୋଲ ଗୋଲ କରିକିନା ଗୋଟେ ଛାନି ଦଉଛେଁ, ଦେଖୁନ୍।